ହ୍ୟାଲୋ ଫ୍ରେଣ୍ଡ, ତ ଇଟା ମା ଘଷି ଦେଇଛନ୍, ତାଙ୍କର୍ ଚୁଲାକେ ଏଟା ବନ୍ଧଉଛନ୍। ତାପରେ ଇଟା ଆଜ୍ଞାକେ ମୁଇଁ ଚା ଟିକେ ଦେଇ ଦେଇଛେଁ ବେଲେ ପିଉଛନ୍। ତ ଟାଇମ୍ ହେଇଯାଇଛେ ରାନ୍ଧବାର୍, ତ ରନ୍ଧନ୍ ବସା ହେଇଛେ ଚୁଲାରେ। ଆଉ ଇଟା ହଉଛେ ପନସ୍, ପନସ୍କେ କାଟି କରି ଇଠାନେ ରନ୍ଧା ଯିବା। ତ ପନସ୍ କଟା ହେଇଗଲା। କଟା ହେଇକରି କାଁ ହେଇଛେ ନା, କୁକର୍ରେ ମୁଇଁ ଇଟା ତେଲ୍ ଦେଇ ଦେଇଛେଁ, ସରସୋ ତେଲ୍ ହଉ କି ରିଫାଇନ୍ ତେଲ୍ ଯେନ୍ଟା ବି ହଉ, ଆଉ ସବୁଆଡ଼େ ଫେଲେଇ ଦେଇଛେଁ। ଏନ୍ତା ଫେଲେଇ ଦେଇକରି ଯଦି ସିଝାଲେ ତ ଯେନ୍ ଲଟକି କରି ରହିଥିସି ତାର୍ ଅଠା ମାନେ ଲଟକି କରି ରହେ, ତ ଇଟା ଫେଲା ହଉଛେ ତେଲ୍ରେ। ତାପରେ ସେଥି ପନସ୍ କଟାକେ ଦିଆ ହଉଛେ। ସେଥି ଟିକେ ନୁନ୍ ଏଡ୍ କରୁଛେଁ, ହଲ୍ଦି ଦଉଛେଁ, ତାପରେ ପାଏନ୍ ଟିକେ ଦେଇକରି ସିଝେଇଦେବି। ତାପରେ ମସଲାରେ ସରସୋ ଦେଇଛେଁ, ଲେସୁନ୍ ଦେଇଛେଁ, ମିର୍ଚା ଆଉ ଜିରା, ଡାଲଚିନି ଆଉ ପିଆଜ ଖଣ୍ଡ। ତ ଏଇଟା ଗ୍ରାଇଣ୍ଡିଙ୍ଗ କରିବି। ତାପରେ ଏଇଟା ଆଲୁ କଟା ଯାଉଛେ, ତାକି ଆଲୁ ଟିକେ ଦିଆଯିବା, ଆଲୁ ଆଉ ଟମାଟୋ। ତ ଫୁଟନ୍ ଲାଗି ପିଆଜ, ତ ସେଥିରେ କାଟିଦେବି ଏଖେନ୍। ତ ପନସ୍ ସିଝିଗଲାନ, ସିଟି ମାରିଗଲାନ। ତ ଦେଖୁନ୍, ମସଲା ରେଡି। ସେଥିରେ ଚନା ଟିକେ ବି ଦେବି, ଆଲୁ, ଟମାଟର, ପିଆଜ ଏଇଟା ଦେଇକି ରାନ୍ଧି। ତ ସିଝି ଯାଇଛେ ପନସ୍। ତ ଦେଖୁନ୍, ତେଲ୍ ଟିକେ ଦେଇଥିଲି ବୋଲିକରି ସେ ଅଠା ମାନେ ବି ଲଟକିନି, ଛାଡ଼ି ଦେଇଛେ ଦେଖୁନ୍। ଦେଖୁନ୍, ଟିକେ ବି ଲଟକିନି। ତ ଯେବେ ବି ପନସ୍ ରାନ୍ଧବେ, ଏନ୍ତା ତେଲ୍ ଟିକେ ଦେଇଦେବେ ଆଉ ମାନେ ସିଝାବେ, ଅଠା ବି ନି ଲଟକେ। ତ କୁକର୍ରେ ଏଇଟା ତେଲ୍ ଦଉଛେ, ଫେର୍ କୁକର୍ରେ ନ ରାନ୍ଧିଦେବି। ଚାମଚ ଛୋଟ୍ ଏ, ସେଥିର୍ଲାଗି ମୁଇଁ ଚାର୍ ଚାମଚ ନେଇଛେଁ। ପିଆଜ ଫୁଟନ୍ ଦଉଛେଁ। ହଲ୍ଦି। ଆଉ ସେ ଆଲୁ, ଚନା ଆଉ ତାପରେ ମିକ୍ସ କରିଦେଉଛେଁ। ତାପରେ ଟମାଟର ଦେଇକରି ପହେଲା ଏଟାକେ ମିକ୍ସ କରିଦେଲି। ଟିକେ ହାଲକା ସିଝେଇ ଦେଇକରି ତାପରେ ଏଇଟା ପନସ୍କେ ବି ଦେଇଦେଲି। ବସ୍ ଗୁଟେ ସିଟିରେ ପନସ୍କେ ଉତରେଇ ଦେଲି। ତ ଦେଖୁନ୍, ରେଡ଼ି ହେଇଗଲା ପନସ୍ ତରକାରୀ ଆମର୍ ଗାଉଁଲି ହିସାବରେ। ତ ଭଲ୍ ଲାଗୁଥିଲେ ଭିଡ଼ିଓ ଲାଇକ୍ କରବେ ଆଉ କମେଣ୍ଟ ତ ନିଶ୍ଚୟ କରବେ। ଆଉ ଗୁଟେ ଭିଡ଼ିଓ ଲାଗି ରହିଥାଉ, ଫେର୍ ଆସିବି ଆଉ ଗୁଟେ ଭିଡ଼ିଓ ନେଇକରି।